ନମସ୍କାର। ଆଜି ଦେଖନ୍, ଏଟା ଗୋଟେ ମସଲା ମୁଇଁ ବନେଇଛେଁ। ତ ଇ ମସଲା ଗୁଣ୍ଡକେ ଯେନ୍ଥିରେ ପକେଇଲେ ବି ଭଲ୍ ଲାଗ୍ସି, ସ୍ୟାଣ୍ଡୱିଚରେ, ଭଜାରେ, ତରକାରୀରେ, ଆପଣମାନେ ଯେନ୍ଥି ବି ପକେଇ ପାରବେ, ତାର୍ ଟେଷ୍ଟ ବଢ଼ି ଯାଏସି। ତ ମସଲା ଗୁଣ୍ଡ ଗୋଟେ ଘରେ ବନେଇକରି ରଖିଥିଲେ ରାନ୍ଧବାର୍ ଲାଗି ବି ବହୁତ ସହଜ ହେଇଯାଏସି, ଫଟାଫଟ କାମ ହେଇଯାଏସି। ତ ହେଥିର୍ଲାଗି ମୁଇଁ ପ୍ରାୟ ସବୁବେଲେ ମସଲା ଗୁଣ୍ଡ ମାନେ ବନେଇକରି ରଖିଥିସି। ତ ଆଜି ଚାଲନ୍, ମୋର୍ କିଚେନରେ ବନାମା ଇ ମସଲା ଗୁଣ୍ଡ, ପାଓ ଭାଜି ମସଲା ଏଇଟା। ତ ଚାଲନ୍ ବନାମା ମସଲା। ତ ସେଥିର୍ଲାଗି ଆମକେ ନେବାକେ ପଡ଼ବା, ବଡ଼ ଚାମଚରେ 4 ଚାମଚ ଧନିଆ ନେଇଛେଁ। ଏଇଟା ଗୋଟା ଧନିଆ ଏ, କଞ୍ଚାଟା। ଆଉ ଏଇଟା କସୁରୀ ମେଥି 1 ଚାମଚ ବଡ଼ ଚାମଚରେ, ଆଉ ଜିରା 2 ଚାମଚ ବଡ଼ ଚାମଚରେ, ଆଉ ଗୋଲମରିଚ 1 ଛୋଟ ଚାମଚ, ଆଉ ଶୁଖଲା ମିର୍ଚା ନେଇଥିଲି ଏଇଟା ଟିକେ ଭଲିଆ, ଆଉ ପାନମୋହରି ବଡ଼ ଚାମଚରେ, ଟେବୁଲ ସ୍ପୁନରେ 1 ଟେବୁଲ ସ୍ପୁନ, ଆଉ ବଡ଼ ଇଲାଚି ଗୋଟେ, ଲବଙ୍ଗ ପାଞ୍ଚ ଛଅଟା, ଆଉ ଡାଲଚିନି ଛୋଟ ଦୁଇଟା ଟୁକୁଡ଼ା, ଆଉ ଇଲାଚି, ଛୋଟ ଇଲାଚି ଦୁଇଟା। ଚାଲନ୍, ଏବେ କଢ଼େଇ ବସେଇକରି ଗ୍ୟାସ୍ ଜଲାମା। ଆଉ କଢ଼େଇ ଗରମ ହେଇଗଲା ପରେ ଏଟା ଶୁଖଲା ମିର୍ଚାକେ ଦେଇଦେଲି। ଆପଣମାନେ ଚାହିଁଲେ କାଶ୍ମୀରୀ ଲାଲ ମିର୍ଚା ଯାର ପାଖେ ଅଛେ ସେଟା ଦେଇପାରବେ। ମୋର୍ ପାଖେ ନେଇ ନା ବୋଲିକରି ମୁଇଁ ନେଇ ଦେଇ। ଏ ମିର୍ଚା ବହୁତ ରାଗ ଲାଗ୍ସି ବୋଲିକରି ଟିକେ ଭଲିଆ ଦେଇଛେଁ ଏଟା। ଆପଣମାନେ ନିଜର ଦେଖିକରି କେତେ ରାଗ ଖାଇବେ ସେ ହିସାବେ ମିର୍ଚା ଦେବେ। ଆଉ ଏଟାକେ ସବୁକେ ମିଶେଇ ଦେଇକରି ଏବେ କଢ଼େଇରେ ଭାଜିଦେମା। ଏଟା ସବୁ ପ୍ରାୟ ସମାନ ଜିନିଷ୍ ଏ, ଏକା ସାଙ୍ଗେ ଭାଜିଲେ କିଛି ଅସୁବିଧା ନାଇଁ ହୁଏ। ଏଟାକେ ସବୁକେ ଏକା ସାଙ୍ଗେ ମିଶେଇ କରି ଭାଜିଦେମା। ତ ବେଶୀ ଟାଇମ୍ ଏଟା ଭାଜବାକେ ବି ନାଇଁ ପଡ଼େ। ଟିକେ ଟିକେ ଜଷ୍ଟ ମସଲାର ବାସ୍ନା ଆସବା ଆଉ ତାର ମଏଶ୍ଚର ସବୁ ଶୁଖିଯିବା। ଆଉ ଏଟାକେ ଲୋ ଫ୍ଲେମ୍ରେ ଏକା ଭାଜବେ, ହାଇ ଫ୍ଲେମ୍ରେ ନାଇଁ ଭାଜବେ। ଆଉ ଇ ତରକାରୀକେ ଆପଣମାନେ, ସରି, ତରକାରୀ ନାଇଁ, ଏଟା ମସଲାକେ ଆପଣମାନେ ବନେଇ କରି ନିଶ୍ଚୟ ରଖନ୍ ଘରେ ଆଉ ଖାଇବେ, ଆର୍ କେନ୍ତା ଲାଗଲା ଯେ ମତେ ଜଣେଇବେ କମେଣ୍ଟରେ। ଏଟା ଦେଖୁନ୍, ମସଲା ଟିକେ ଟିକେ ବାସ୍ନା ଆସିଗଲା ବୋଲିକରି ମୁଇଁ ତାକେ ଏଇଟା କାଢ଼ି ଦଉଛେ। ଏଟା ମୁଇଁ ପ୍ରାୟ ଘରେ ନ ମସଲା ବନେଇ କରି ଗୁଣ୍ଡ ମାନେ ରଖିଥିସି, ଯେନ୍ତା କି ମତେ ସୁବିଧା ହେସି ରାନ୍ଧବା ବେଲକେ। ଆଉ ଏଟା ଗ୍ୟାସ୍କେ ବନ୍ଦ କରିଦେଲି, ଆଉ ଏବେ କସୁରୀ ମେଥିକେ ପକେଇଦେବି। ଏଟା ପତରଟା ତ ଗ୍ୟାସ୍ ଜଲେଇ କରି ଭାଜଲେ ପୁଡ଼ିଯିବା, ହେଥିଲାଗି ଗ୍ୟାସ୍କେ ବନ୍ଦ କରିଦେବେ ଆଉ ପକେଇଦେବେ। ଟିକେ ଭାଜିଦେଲେ ପୁରା ଭାଜି ହେଇଯାଏସି ଏଇଟା। ଆଉ ଏଟାକେ ଭାଜି ସାରିଲା ପରେ ଥଣ୍ଡା କରି କରି ରଖିଦେମା। ପୁରା ଥଣ୍ଡା ହେଇଗଲେ ଯାଇକରି ଏଟାକେ ମିକ୍ସଚର ଜାର୍ରେ ପକାମା, ଗ୍ରାଇଣ୍ଡିଙ୍ଗ କର୍ମା। ଏଇଟା ପୁରା ଥଣ୍ଡା ହେଇଗଲା ନା ମସଲା ବି। ଏଇଟା କାଶ୍ମୀରୀ ଲାଲ ମିର୍ଚା ଏଇଟା 2 ଚାମଚ ପକେଇଦେଲି, ତାର ପୁରା କଲର୍ ଆସବା ବୋଲିକରି। ଆମଚୁର ପାଉଡର 1 ଚାମଚ, ଆଉ ଶୁଣ୍ଠି, ଅଦା, ଶୁଖଲା ଅଦା, ଶୁଣ୍ଠି ଗୁଣ୍ଡ ଅଧା ଚାମଚ, କଲା ନୁନ୍ 1 ଚାମଚ, ଆଉ ରେଗୁଲାର ନୁନ୍ ଯେନ୍ଟା ଆମେ ଖାଇସୁଁ ସବୁବେଲେ, ସେଟା 1 ଚାମଚ, ଆଉ ଯେନ୍ ଭାଜି କରି ରଖିଥିଲୁ ମସଲା ସବୁ, ତାକେ ମିଶେଇଦେମା। ଆଉ ଏବେ ଗୁଣ୍ଡ କରିଦେମା। ଦେଖୁନ୍, ଏଟା ହେଇଗଲା ଆମର୍ ପାଓ ଭାଜି ମସଲା ଗୁଣ୍ଡ। କେତେ ସୁନ୍ଦର ଦିଶୁଛେ ଆଉ ବହୁତ ଟେଷ୍ଟ ବି ଲାଗ୍ସି। ମସଲା ଗୁଣ୍ଡ ବଜାରରୁ କେଁ କାଜେ କିଣିକରି ଆନମା, ଆମେ ଘରେ ବନେଇଲେ ଭଲ୍ ଜିନିଷ୍ ବି ପାଏମା ଆଉ ସ୍ୱାଦ୍ ବି ତାର ଅଧିକ, ବଜାରର ମସଲାରୁ ଅଧିକ ଭଲ୍ ଲାଗ୍ସି। ଆଉ ନିଜେ ଅଧିକ କ୍ୱାଣ୍ଟିଟିରେ ବି ସେ ରେଟ୍ରେ ଆମେ ଅଧିକ କ୍ୱାଣ୍ଟିଟିରେ ବନେଇ ପାରମା। ଦେଖୁନ୍, ଏଟା ଆମର୍ ହେଇଗଲା। ଆଉ ମୋର୍ ମସଲା କେନ୍ତା ଲାଗଲା କହେବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ନାଇଁ ଭୁଲବେ। Thank you.